Hello friends, welcome back to my YouTube channel Sanju Blogger. ସାଙ୍ଗମାନେ, ଆଜି ଆଉ ଗୋଟେ ନୂଆ ଭିଡ଼ିଓରେ ସମସ୍ତଙ୍କୁ ସ୍ୱାଗତ। ଆଜି ବୀର ନରସିଂହପୁରର ପ୍ଲାଟଫର୍ମ କାମ କେତେ କାଣା ଯାଇଛି ଦେଖୁଁ। ଟିକେଟ୍ କାଉଣ୍ଟର ହଉଛେ, କେତେ କାଣା କାମ ଯାଇଛେ ବୋଲେ ତାକୁ ପୁରା ପାଖରୁ ଦେଖାବି ଭିଡ଼ିଓ। ଡେରି ନାଇଁ କରି ଭିଡ଼ିଓକୁ ଗୋଟେ ଲାଇକ୍ କର। ଚାଲ ପାଖକୁ ଯିମା, କେନ୍ତି କାଣା ଚାଲିଛେ, କେନୁ ସେମାନେ ଆସିଛନ୍, କେନ୍ତି କାଣା କାମ କରୁଛନ୍, ସମସ୍ତଙ୍କୁ ପଚରାମା। ଏଟା ହଉଛେ ବୀର ନରସିଂହପୁର ରେଲୱେ ଷ୍ଟେସନର ପ୍ଲାଟଫର୍ମ, ଟିକେଟ୍ କାଉଣ୍ଟରଟା। ବହୁତ ଲୋକ ଏଠି କାମ କରୁଛନ୍ ଖରାରେ। ବୁଡ଼ି ଯିମା, ବାଟ ଅଛି ଏଠି। ସବୁ ଓଡ଼ିଆ ଲୋକ କାମ କରୁଛନ୍ ନା। କାଁଦା ଚାଲିଛେ? କେନ୍ ଅଛି ସବୁ? କେନ୍ ଗାଁ? କେନ୍ ଗାଁ? ବେଲପଦର। ବେଲପଦର? ଆଚ୍ଛା। କାମ କରୁଛି ଏଟା? କେତେ ଦିନ ହେଲାନ? 2 ମାସ ହେଲାନ ସବୁ? କେତେ ଦିନ ଭିତରେ ସରବା ଏଟା? କହିପାରବ କେତେ ଦିନ ସରିବ। 4 ମାସରେ ଚଳେ କି ବର୍ଷରେ ସରିବ, 2 ବର୍ଷ ହଉଛି। ଏଠି କାମ କରୁଛି ସବୁ ଗୋଟା ସେଠି। ଚାଲିଛି କାମ ସବୁ। ତମର ସମସ୍ତେ ଓଡ଼ିଆ ଆଜି? ସମସ୍ତେ ଓଡ଼ିଆ? ଓଡ଼ିଆ କାଁ? ଓଡ଼ିଆ? କେନୁ ଏଇଟା ଆଇଛ? ସୁକପାଲି। କେନ୍ ଡିଷ୍ଟ୍ରିକ୍ଟ? ବୌଦ୍ଧ ଡିଷ୍ଟ୍ରିକ୍ଟର। କାମ ମାନେ କରୁଛ, ଭଲ ଲାଗୁଛେ? ଏଟା ପଟା ସେଟିଂ, ଛାତ ଲି ପଡ଼ବା ଆଜି। ଏଟା ଛାତ ପଡ଼ାଲି। ଷ୍ଟେସନ କାମ ଏଟା କେତେ ଦିନ ଲାଗବା ଏଟା? Finally facing it all, fearless. କାମ ଚାଲିଛେ। ଆଗା ଚାଲିଛେ ଠିକ୍। କାମ ଚାଲିଛେ ଭଲ ବଢ଼ିଆ। ଏ ଛାତ ପକା ସବୁ ସରିଲାନ? ଏବେ କାମ ଚାଲିଛେ, ଛାତ ପକାବାରି। ନି ପଡ଼େ ଛାତ ଏଇଟା। ତାର କାମ ଆହୁରି ଲାଗିଯିବାରେ ବର୍ଷେ 1.5 ବର୍ଷ। ତାମାନେ ପୁରା ବହୁତ ଜଲ୍ଦି ସରି ସାରିଲାନ ପ୍ଲାଟଫର୍ମ ଟିକେଟ୍ କାଉଣ୍ଟର କାମ। ଟିକେ ଇଟା ନି ସରେ। ଏଟା ପଛେ ଚାଲବା ଟ୍ରେନ୍, ଆମେ ଯେନ୍ତା ବହୁତ ଆଗ ଚାଲୁଛେ। ସାମନେ ତ ବାହାରକୁ ଯିମା। ସାମନେ ଏଟା ଦେଖ, ଏଟା ପ୍ଲାଟଫର୍ମ କାମ, ଟିକେଟ୍ କାଉଣ୍ଟର। ଆହୁରି ଅଛି କେତେ କାମ, ଦେଖାବି ଚାଲ, ପ୍ଲାଟଫର୍ମ ଭିତରେ କେନ୍ତି କାଣା ଚାଲିଛେ ଯେ। ଏଟା ଗଲା, ଗୋଟେ ସିଢ଼ି ଅଛି, ଦେଖମା କେତେ କାଣା ଏଇ ସିଢ଼ିଟା। ଏପଟେ ଟ୍ରାକଟା ସିଧା ଆଡ଼େ ଯିବା। ଏଟା ହଉଛି ଆମର ପୁରୁଣା କଟକ ଲାଇନ୍, ଏଟା ବୌଦ୍ଧ ଲାଇନ୍, ଏଟା ହଉଛି ବୀର ନରସିଂହପୁର ଗାଁଟା ଏଇଟା। ଷ୍ଟେସନଟା ବି ତେନେ ହଉଛେ, ଛୋଟିଆ ଷ୍ଟେସନଟା ହେବା। ସିଢ଼ି ତ ଏତ୍କି ଅଛେ, ଅଧା ବନାଲେ ହେଇଛେ, ଆହୁରି ଅଧା ନିଏ ବନାଲେ ସିଢ଼ି। ଦେଖି ପାରୁଥିବ କେତେ କାମ ଯାଇଛେ। ଉପରେ ବି ଲୋକମାନେ ଅଛନ୍, କାମ କରୁଛନ୍, ଛାତ ପକାବାରେ, ନିଏ ପଡ଼େ ଛାତ। ଏଇଠି ଆମେ ଯିମା, ଏଇଟା ଟ୍ରାକ୍ ଆଡ଼େ କେତେ କାମ ଚାଲିଛେ ଯେ। କିନ୍ତୁ ଯୁଡ଼େ ଟ୍ରାକ୍ ପଡ଼ିଥିଲା, ଆର୍ ଆଜି କେତେ କାଣା କାମ ହେଇଛେ ସବୁ ଦେଖମା ଚାଲ। ସାଙ୍ଗମାନେ, ଉପରୁ ଦେଖି ପାରୁଥିବ ପ୍ଲାଟଫର୍ମ ଟିକେଟ୍ କାଉଣ୍ଟର କେଡ଼େ ବଡ଼ଟେ। ଆମର ବୌଦ୍ଧ ରେଲୱେ ଷ୍ଟେସନ ପ୍ଲାଟଫର୍ମଟା ଯେନ୍ତା ବହୁତ ବଡ଼, ସେନୁ ଟିକେ ସାନ ଏଇଟା। ଆଉ ଏପଟେ ଦେଖ ତ, ଯୁଡ଼େ ଟ୍ରାକ୍ ପଡ଼ିଛେ ଏପଟେ। ଆର୍ ସେପଟେ କାମ କରୁଛନ୍ କସିକି ଆଡ଼େ, ଚାଲୁନ୍ ସେନକି ଯିମା ଆର୍ ଭିଡ଼ିଓ ବନାମା। ଏଟା ଆମର ସିଧା ବୌଦ୍ଧ ଲାଇନ୍ଟା, ଆମର ବୀର ନରସିଂହପୁର ଯେନ୍ତା ବୌଦ୍ଧ ସିଧା ଯିବା, ଆର୍ ଇ ସାଇଡ଼୍ ଗଲେ ପୁରୁଣାକଟକ ଲାଇନ୍। ଏଟା କାମ କେତେ କାଣା ବୋଲିକି ଯାଇଛେ ବୋଲିକି ଦେଖି ଯାଇଥିଲେ ଗାଡ଼ିରେ। ଏଟା ଆମର ବୌଦ୍ଧ ରେଲୱେ ଷ୍ଟେସନରୁ ବୀର ନରସିଂହ ରେଲୱେ ଷ୍ଟେସନ ବହୁତ ଛୋଟଟେ ହେବା ଏଟା। କାଏଁ ଯେ ଏଇଟା ଗୋଟେ ଗାଁ ପାଖରେ ରହିଲା ଷ୍ଟେସନଟା ନା, ଛୋଟିଆଟେ ହଉଛି। ଆଉ ସେଟା ଆମର ବୌଦ୍ଧ ଟାଉନ୍ ପାଖରେ ରହିଲା, ଯେନ୍ତା ଟାଉନ୍ରୁ 5 କିଲୋମିଟର ଦୂରିଆ ରହିଲା ପଛେ, କିନ୍ତୁ ବଢ଼େ ଷ୍ଟେସନ ହେବା। ଷ୍ଟେସନ ହଉ କି ଜଙ୍କସନ୍ ହଉ, ବଡ଼ଟା ଗୁଟେ ହେବା। ସେଟା ଆଠଟା ଟ୍ରାକ୍ ପଡ଼ବା ବୋଲି କହୁଛନ୍। ଏଇଟା ଯେନ୍ତା ଦୁଇଟା ଏପଟେ ଟ୍ରାକ୍ ପଡ଼ିଛେ, ଆର୍ ଏପଟେ ଯୁଡ଼େ ଟ୍ରାକ୍ ବି ପଡ଼ବା ମାଲବାହୀ ଲାଗି। ଏଟା ପ୍ୟାସେଞ୍ଜର ଟ୍ରାକ୍, ଏଟା ପ୍ୟାସେଞ୍ଜର, ଏଟା ମାଲବାହୀ ଟ୍ରାକ୍। ଦେଖ, କାମ ଚାଲିଛେ ହେନେ ବି। ସାଙ୍ଗମାନେ, ଆଜିର ଭିଡ଼ିଓ କେନ୍ତା ଲାଗଲା, କମେଣ୍ଟ କରିକି ମତେ ନିଶ୍ଚୟ କହିବେ। ଆର୍ ଭିଡ଼ିଓ ଗୁଟେ ଲାଇକ୍ କରିଦିଅ, ଚ୍ୟାନେଲ୍ ଯଦି ନୂଆ ତ ଚ୍ୟାନେଲ୍କୁ ସବସ୍କ୍ରାଇବ୍ କରିଦିଅ। ଆମର ବୌଦ୍ଧ ରେଲୱେ ଷ୍ଟେସନର ଲୋକମାନେ ଯେ କାମ କରୁଛନ୍ ସବୁ, କେନେ ୟୁପିରୁ, କିଏ ଏମପି, କିଏ ବିହାର, କିଏ ଝାରଖଣ୍ଡ, କିଏ ଆର୍ କେନୁ ସବୁ ଆଇଛନ୍। ଆମର ଯେନ୍ ବୀର ନରସିଂହପୁର ରେଲୱେ ଷ୍ଟେସନ୍ କାମ କରୁଛନ୍, ସବୁ ଆମର ବୌଦ୍ଧ ଡିଷ୍ଟ୍ରିକ୍ଟରୁ କେତେ ବହୁତ ଲୋକ କାମ କରୁଛନ୍। ଆର୍ ଆମର ଓଡ଼ିଶାରୁ ବି ସବୁ ଲୋକ ମିଶିଛନ୍। ତ ଆଜିର ଭିଡ଼ିଓ ଏତିକି, ପୁଣି ଆଉ ଗୋଟେ ନୂଆ ଭିଡ଼ିଓ ଦେଖାବା। ସେତେ ପର୍ଯ୍ୟନ୍ତ ବିଦାୟ ନେଉଛି। ଜୟ ହିନ୍ଦ, ବନ୍ଦେ ମାତରମ୍।